ବ୍ଲଗକେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ସୌମ୍ୟା ମନ୍ଦିର ଯାଇଥିଲା, ବହୁତ ଖୁସି ହଉଛେ। ଆଉ ଆଜ୍ ବହୁତ ଖୁସିର ଦିନ ଏ। ଆଉ କାଣା ସେଟା ମୁଇଁ ଆପଣମାନଙ୍କୁ ଆଗକେ ସେୟାର କରିବି। ବୁଝୁଛନ୍ତି ନା? ମୁଇଁ ଯେନ୍ ଖୁସିର କଥା କହୁଥିଲି, ସେ ଖୁସିର କଥାଟା ହଉଛେ, ଆଜ୍ ଆମେ ସମସ୍ତେ ସ୍କୁଲ ଆସିଥିଲୁ। ଆଉ ଏଖନ ଯେନ୍ ସିଚୁଏସନ୍ ଅଛେ, ଛୁଆମାନେ ତ ସ୍କୁଲ ନି ଆସନ୍, ବାକି ଷ୍ଟାଫ୍ ମାନେ ଅଫିସିଆଲ କାମ ଲାଗି ଆସିଛୁଁ, ଆଉ ଇ ଟାଇପରେ ଆମେ କାମ କରମୁ। ତ ଯେନ୍ଟା କି ମତେ ବହୁତ ଖୁସି ଲାଗଲା, ତ ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ଆସଲୁ, ଆଉ ଏନେ ଫୁଲ ଫୁଲା ସଜାଲୁ, ସମସ୍ତେ ମିଶିକିରି ଗାର୍ଡେନ କାମ କଲୁ। ଦେଖୁନ୍ ଇଟା, ଆଜ୍ ସ୍କୁଲରେ ଆମେ ସମସ୍ତେ ମିଶିକିରି କେତେ କାମ କରିଛୁଁ ଯେ, ମାନେ ବହୁତ ଖୁସି ଲାଗଲା। ଏତ୍କି ସ୍କୁଲ ସଫା ହେଇଛେ ସବୁ, ଆଉ ଦିନେ ଦିନେ କରି ହେବା। ଆଉ ଏତ୍କି ହେଇଛେ ଲଟା ଯେ ଦେଖଲା ବେଲକେ ପୁରା କେନ୍ତା ଲାଗି ଯାଉଛେ। ତ ଆମର୍ ଯେନ୍ ଅଛନ୍ ସାର୍ ମାନେ ବି, ଅପା ମାନେ ବି ସମସ୍ତେ ମିଶିକିରି କଲୁ। ଆଉ ଦିନେ ତ ଏତ୍କି ସଫା କରିନେ, ଧୀରେ ଧୀରେ କରି କରମୁ, ଯାହା ବି ଟାଇମ୍ ଲାଗୁ। ଦେଖୁନ୍, ଆମର୍ ସ୍କୁଲ ଅଲବେରା କେତେ ସୁନ୍ଦର ହେଇଛେ ଯେ। ଆଉ ଏଇଟା ବହୁତ ଛୋଟ ଛୋଟଟା ଲଗେଇଥିଲି, କିନ୍ତୁ କେତେ ବଡ଼ ହେଇଛେ ଆଉ ବହୁତ ସୁନ୍ଦର ଲାଗୁଛେ। तू है मेरा ये संसार सारा, मैं और मेरा प्यार सारा तेरे ही लिए है। ଆଜ୍ ହଉଛେ ଦେବସ୍ନାନ ପୂର୍ଣ୍ଣିମା, ତ ସ୍କୁଲର କାମ ସରିଗଲା, 10 ବଜେ ଛୁଟି ହେଲା। ତ ମୁଇଁ ଆମର ସ୍କୁଲ ପାଖେ ଆମର ଜଗନ୍ନାଥ ମନ୍ଦିର ଅଛି, ତ ମୁଇଁ ସେଥିର୍ ଲାଗି ମନ୍ଦିର ଟିକେ ଦେଖୁନ୍।